ଆଗକେ ଆସୁଛେ ସମ୍ବଲପୁରୀ ଦିନ, ସମ୍ବଲପୁରୀ ସାହିତ୍ୟର ଜନକ ଗୁରୁ ଶ୍ରୀ ସତ୍ୟନାରାୟଣ ବହିଦାରଙ୍କର ଜନ୍ମଦିନ। ଇଥର ଭିଲ୍ ତାଙ୍କର ଜନ୍ମଦିନ ପାଲନ ଲାଗି କେତନି ପ୍ରସ୍ତୁତି ହେଉଛେ। ହେଲେ କାଁ କରି ବହିଦାର ଆଜ୍ଞା ସମ୍ବଲପୁରୀ ଭାଷାନେ ସାହିତ୍ୟ ସର୍ଜନା କରିଥିଲେ, ତାର ଗୁରୁତ୍ୱ କାଣା ଆର୍ ଇତାର ସ୍ୱତନ୍ତ୍ରତା କାଣା, ଇ ବାବଦେ ମାଇନ୍ତା ସଂସ୍କୃତି ଗବେଷକ ଡକ୍ଟର ଶ୍ୟାମସୁନ୍ଦର ଧନଙ୍କର ସାଙ୍ଗେ ଜହ କଥା ଲାଗିଛନ୍ ଆମର ସମ୍ବଲପୁର ବ୍ୟୁରୋ ହେଡ୍ ସଞ୍ଜୟ କୁମାର ଜେନା। ଅଗଷ୍ଟ 1 ତାରିଖ ସମ୍ବଲପୁରୀ ଦିନ, ଗୁରୁ ଶ୍ରୀ ସତ୍ୟନାରାୟଣ ବହିଦାରଙ୍କର ଜନ୍ମଦିନ। ଗୁରୁଙ୍କ ବାବଦରେ କଥା ଲାଗମା, ଆଲୋଚନା କରମା। ଆମର ସାଙ୍ଗେ ଅଛନ୍ ନାଁ କରା ସଂସ୍କୃତି ଗବେଷକ ଡକ୍ଟର ଶ୍ୟାମ ସୁନ୍ଦର ଧର। ସାର୍, ଜୁହାର। ଗୁରୁ ଶ୍ରୀ ସତ୍ୟନାରାୟଣ ବହିଦାରଙ୍କୁ ନେଇକରି ବହୁତଟେ ଚର୍ଚ୍ଚା, ଖାଲି ପଶ୍ଚିମ ଓଡ଼ିଶା ନୁହେଁସେ, ଦେଶ ଭର ବି ଇହାଦେ ଚର୍ଚ୍ଚା। ଭିନ୍ନ ଭିନ୍ନ ଏଠାନେ ଏତେ ସମ୍ବଲପୁର ଦିନ ପାଳନ କରାହେସି। ସମ୍ବଲପୁର ଦିନ ଆର୍ ଗୁରୁ ସତ୍ୟନାରାୟଣ ବହିଦାରଙ୍କର ଯେନ୍ ଅଛେ ସାହିତ୍ୟ କୃତି, ସେ ବାବଦେ ଟିକେ କହେବେ। ଆପଣ ବହୁତଟେ କଥା ମାନେ ସୋର କରସନ୍, ସାହିତ୍ୟ ସତ୍ୟନାରାୟଣ ଗ୍ରନ୍ଥାବଳୀ ବି ଆପଣ ଲେଖିଛନ୍। ଗୁରୁ ସତ୍ୟନାରାୟଣ ବହିଦାରଙ୍କର ସାହିତ୍ୟ କୃତି ବିଭିନ୍ନ ଦିଗ ଉପରେ ସେ ସ୍ପର୍ଶ କରିଛନ୍। ମାନେ ଆମର୍ ବିଶେଷ କରି ପଶ୍ଚିମ ଓଡ଼ିଶାର ଚିତ୍ର ଦେବାର୍ ଲାଗି ସେ ଇ ଅଞ୍ଚଳର ଚାଲିଚଳନ, ଖାନା ପିନା, ପିନ୍ଧନ ଉଢ଼ନ, ଆୟ ଅଲଙ୍କାର, ତିହାର ବାହାର, ତାପରେ ନଏଦ୍ ନଲା, ଖେତ୍ ଖଲା, ପାହାଡ଼ ପର୍ବତ, ଝାଡ଼ ଜଙ୍ଗଲ, କେନ୍ସିଟା ନାଇଁ ଛାଡ଼ି ସେ। ସେ ସବୁଥିର୍ ଉପରେ ସେ କବିତା ମାନ ଲେଖିଛନ୍। ଉପରେ ଯେନ୍ଟା ଆମର ଯେନ୍ ସମ୍ବଲପୁରୀ ଅସ୍ମିତା ଯେନ୍ଟା କହୁଛୁଁ ଆମେ, ତାହାକେ ନେଇକରି ଲେଖିଛନ୍ ସମ୍ବଲପୁରର ମାଟି ପାନି କବିତା। ତ ସମ୍ବଲପୁରର ମାଟି ପାନି କବିତା ଥି ମୁଇଁ ଦୁଇଟା ପଙ୍କ୍ତି ଆପଣଙ୍କୁ ଉଦ୍ଧାର କରୁଛେଁ, ସେଠୁ ଆପଣ ଲକ୍ଷ୍ୟ କରବେ ଯେ ଇ ଦୁଇଟା ପଙ୍କ୍ତି ଭିତରେ କାଣା ନାଇଁନ। ଯେ ସମ୍ବଲପୁରର ମାଟି ପାନି ଝରସି ହୀରା ନୀଲା, ଜେ ଜେ ମା ସମଲେଇ ଗୋ ଧନ ଧନ ତୋର ଲୀଲା। ସମ୍ବଲପୁରର ସବୁ ସୁନ୍ଦର ମାଲ ବାହାଲ ବେନ୍ନା ଡଙ୍ଗର, ଗର୍ରା ବାଗିର କର୍ରା ମେଛା ଧଙ୍ଗରା ଡିଣା ପିଲା, ସମ୍ବଲପୁରର ମାଟି ପାନି ଝରସି ହୀରା ନୀଲା। ହଦ୍ରି ଦେବା ହିମାଲୟ ମାଇଲେ ଗୁଟେ ସିଟି, ବିଧାର ଚୁଟେ ଲେସ୍କି ଯିବା ଭୀମର ପଖନ ପିଠି, ଦଲଦଲାସି ପଥର ଛାତି ନିଦା ବାନନ ବାହା, ଆଖି ଠାରେ ଜଲସି ଜୁଇ ଠୁଣି ଝରସି ଲାହା। ସିଘା କବି ଗଙ୍ଗାଧର ମେହେରଙ୍କର କଥା, ସମ୍ବଲପୁରୀ ବସ୍ତ୍ରର କଥା କୁହାଯାଉଛେ। ତାରପରେ ଇ ଅଞ୍ଚଳର ଗାନାର କଥା କୁହାଯାଉଛେ, ସମ୍ବଲପୁରର ଇ ଅଞ୍ଚଳର ନାଟକ କଥା କୁହାଯାଉଛେ, ଇ ଅଞ୍ଚଳର ଭାଷାର କଥା କୁହାଯାଉଛେ। ଯେ ଇ ଅଞ୍ଚଳର ଗାନା ଏତେ ପ୍ରଭାବିତ, ଏତେ ପ୍ରଭାବ ପକାସି ଯେ ସାରା ବିଶ୍ୱ ଥି ହଲଚଲ କରିଦେଲା। ଗୁଟେ ଗୀତ, ରଙ୍ଗବତୀ ଗୀତ, ଗୁଟେ ଗୀତ ଲାଗି ଭାରତର ଗୋଟେ ଶ୍ରେଷ୍ଠ ପୁରସ୍କାର ତିନି ତିନି ଜଣ କଳାକାର ପାଇଗଲେ ରଙ୍ଗବତୀ ଗୀତର ଲାଗି। ଇଟା ହଉଛେ ସେ ଭାଷାର କରାମତି, ଇଟା ହଉଛେ ସେ ଗୀତର କରାମତି। ଆମର ଇନେ ଯେ ଚାଷ ଉପକରଣ, ଆମର ନଙ୍ଗଲ ହେଲା, ପଟା ହେଲା, ଶଗଡ଼ ହେଲା, ସବୁ ନେ ରାଖୀ ବାନ୍ଧସନ୍। ଗାଈ ବଳଦର ସିଂହେ ରାଖୀ ବାନ୍ଧସନ୍। ଇଟା ଗୋଟେ ବନ୍ଧନର, ଭାବର ବନ୍ଧନର ତିହାର ହେ। ସଂସ୍କୃତି ଗବେଷକ ଡକ୍ଟର ଶ୍ୟାମ ସୁନ୍ଦର ଧରଙ୍କ ଠାନୁ ଆଗକେ ଆଇବାର ଦିନେ ଗୁରୁ ଶ୍ରୀ ସତ୍ୟନାରାୟଣ ବହିଦାରଙ୍କର ଯେନ୍ ସାହିତ୍ୟ କୃତି ଅଛେ, ସେ ସାହିତ୍ୟ ଉପରେ ଅଏତକା ଗବେଷଣା ହେବାର ଆବଶ୍ୟକତା ଅଛେ। ସମ୍ବଲପୁରନୁ କ୍ୟାମେରା ପର୍ସନ ରଞ୍ଜନଙ୍କ ସାଙ୍ଗେ ସଞ୍ଜୟ କୁମାର ଜେନା, ଓଟିଭି।